Welcome to our new vlog. ସମକୁ ସ୍ୱାଗତ କରୁଛେଁ। ଚାଲ ଦେଖି ଯିମା ବିଶ୍ୱକର୍ମା ପୂଜା। ଦେଖ, ଡୁମେର ବହୁତ ମୀନା ବଜାର, ପୁରା ଦିଲ୍ ଖୁସ୍ ଲାଗୁଛେ ଦେଖିକରି, ଭଲ୍ ଲାଗଲା। ନିଜର ଗାଁ ପାଖେ ଯେନ୍ତା କି ଆମର ଡୁମେରପାଲିନୁ, ଏସ୍ ଡୁମେରପାଲିନୁ ଯାତ୍ରା ହଉଛେ। ଚାଲ ମାଇ ନେଇ ବ୍ଲଗ୍, ଚାଲ ଦେଖମା ଆଗକେ ଚାଲ, ଦେଖାବି ସବୁ। ରାତି ଟିକେ ଭଲ୍ ନାଇଁ ହଉତେ ବାକି ସିନ୍, ବାକି ହେନ୍ତେ ହିଁ ହଉଥିଲା କ୍ୟାମେରା। ଚାଲ ଆମେ ମୀନା ବଜାର ବୁଲମା ଇହାଦେ। ଚାଲ ଦେଖ, କେତେ ଲୋକ ଦେଖ, ବହୁତ ଭିଡ଼ ହଉଛନ୍। ଇଟା 2 ନମ୍ବର ଦିନ ଏଇଟା ଦେଖ, ଆମେ 4 ଦିନ ତକ୍ ହେଲା ଏଇଟା ଦେଖ। ଇଟା 2 ନମ୍ବର ଦିନ ଦେଖ, 17ରୁ 22 ତାରିଖ ତକ୍ ହେଲା। ଦେଖ, 2 ନମ୍ବର ଦିନ ଦେଖ, କେତେ ବହୁତ ଭିଡ଼ ଦେଖ। ମୀନା ବଜାର ନୁ ସଭେ ବୁଲୁଛନ୍ ସଭେ। ଏଇଟା ଦେଖ, ବହୁତ ମଜା ଲାଗଲା ପୁରା, ଯାଇକରି ଦେଖି ଆସିକରି ବହୁତ ମଜା ଲାଗଲା। ଦେଖ ଫିର୍ ଇଟା ସକାଲେ ମୁଇଁ ଦେଖ ଇଟା ବୁଲି ଆଇଲି ଦେଖ। ଆଦେ ଭଲ୍ ଦିଶୁଥିବା, କାଏଁ କି ରାତି ଏତ୍କି ସିନ୍ ଭଲ୍ ନାଇଁ ଦିଶୁ। ଦେଖ ଇଟା। ଆଦେ ଦେଖ, ସବୁ ଦେଖି ପାରବ, ଆଦେ ପୁରା ରାତି ତ ଦେଖି ନାଇଁ ପାରୁଥାଇ, ଆଦେ ସକାଲେ ସବୁ ସିନ୍ ଦେଖି ପାରବ। ଦେଖ ମୀନା ବଜାର ଏନ୍ତେ ବାକି ଭିଡ଼ ନାଇଁ ହେଇତେ ବାକି। ଦେଖ, ଇଟା ଦେଖ, ବିଶ୍ୱକର୍ମା ପୂଜା ଉପଲକ୍ଷେ ଇଟା ମୀନା ବଜାର ଏତ୍କି ପ୍ରୋଗ୍ରାମ କରାହେଇଛେ ସବୁଦିନ। ଦେଖି ଦେଖ, ତା ମୋର୍ ଦୋସ୍ତ ସୁଧୀରକେ ଦେଖ କେନ୍ତା କହୁଛେ ଇଏ। ଦେଖ, କିଛି ଘିନବ ବୋଇଲେ କହିଦିଅ, ପଠେଇଦେମା। ଦେଖ, ଇଟା ଫିର୍ ଆର ଦିନ ଆଇଲି, ଯେନ୍ତା କି 19 ତାରିଖ ଆଇଲି। ଦେଖ, ଇଟା ସବୁଆଡ଼େ ବଜା ବଜି ବଜୁଥିଲେ, ଭଲ୍ ଲାଗୁଥିଲା ଆଉ ବହୁତ ମଜା ବି ଲାଗୁଥିଲା। ଆଉ ତାପରେ ବ୍ଲଗ୍ ବନେଇ ବସିଲି ତୁମର୍ ଲାଗି। ଦେଖ, ହଉଥିଲେ। ତାପରେ କଂସ ମହାରାଜ ଯାଉଥିଲେ, ଯେତେବେଳେ ବହୁତ ଭିଡ଼ ହଉଥିଲେ, ବଜା ବଜି କରି ବହୁତ ଭିଡ଼ ହଉଥିଲେ। ଦେଖ, ବହୁତ ଭିଡ଼। ଦେଖ, କଂସ ମହାରାଜର ଭିଡ଼ ଦେଖ, ଦେଖ କେନ୍ତା ପୁରା ବହୁତ ମଜା ଲାଗୁଛେ। ଦେଖ, କେନ୍ତା ଭୂତ ପେତ ବାହାରିଛନ୍। ଇଟା ଦେଖ, କଂସ ମହାରାଜ ସିଆଡ଼େ ପୟଣେ ଅଛନ୍। ଇଟା ଦେଖ, ତାକର ମହାମନ୍ତ୍ରୀ। ବହୁତ ମଜା ଦେଖବାର୍ ଲାଗି, ବହୁତ ପ୍ରୋଗ୍ରାମଟେ କଲେ ଏସ୍ ଡୁମେରପାଲି। ଧନ୍ୟବାଦ ତାଙ୍କୁ, ଏଡ଼କି ପ୍ରୋଗ୍ରାମ କରବାର୍ ଲାଗି ଓ ଦେଖାବାର୍ ଲାଗି ବି ବହୁତ ଧନ୍ୟବାଦ। ଦେଖ, ଭିଡ଼ିଓଟା ଯଦି ଭଲ୍ ଲାଗିଥିବା ବେଲେ ଚ୍ୟାନେଲ୍ ଟି ସବସ୍କ୍ରାଇବ୍ କର, ବେଲ୍ ଆଇକନ୍ ଦାବି ଦିଅ, ଅଲ୍ କି, ଯେନ୍ତା ତୁମେ ନୋଟିଫିକେସନ୍ ପାଇ ପାରବ। ଏନ୍ତା ଭିଡ଼ିଓ ପାଇବାର୍ ଲାଗି ମୋର୍ ଚ୍ୟାନେଲ୍ ଟି ସବସ୍କ୍ରାଇବ୍ କର ଆଉ ବେଲ୍ ଆଇକନ୍ ଦାବି ଦିଅ, ଯେନ୍ତା କି ନୋଟିଫିକେସନ୍ ମାନେ ପାଇ ପାରବ। ଆଉ ସବୁ ଅନୁରୋଧ କରୁଛେଁ, ଯେନ୍ତା କି ତୁମର ସାଙ୍ଗମାନକୁ, ତୁମର ଅଙ୍କଲ୍ ସେୟାର କର, ନାଇଁ ଦେଖି ପାରବେ, ଘରେ ଦେଇକରି ବି ଦେଖି ନାଇଁ ବି ଯାତ୍ରା। ଦେଖ, ଇଟା ବିଶ୍ୱକର୍ମା ବାବା, ଦେଖ, ଇଟା ପୂଜା କରୁଛେ ଏସ୍ ଡୁମେରପାଲିନୁ।